ଆଜିକା ସେ ଯାହାର ଗାଈ ଥିଲା, ସେ ଆମକୁ କଲ୍ କରିଥିଲେ ଆଉ କହିଲେ କି ଆମର ଗାଈର ମୁହଁଟା ବମ୍ରେ ଫାଟିକିରି ଉଡ଼ି ଯାଇଛି। ତ ସେଟା ଗୋଟେ ଜଙ୍ଗଲ ଆଉ ଟାଉନ ଭିତରେ ବେଶୀ ତାର ଡିଷ୍ଟାନ୍ସ ନାଇଁ ନା, ବହୁତ ପାଖେ। ତ ସେଟା ଆମେ କହୁଛେ କି ବମ୍ ଆସଲା କେନ୍ ଆଡୁ? ଆଉ ଯଦି ବମ୍ ଆସଲା ବି, ସେଥିରେ ଗୋଟେ ମାନେ ବାଛୁରୀ ଛୁଆ, ଗାଈ ଛୁଆ ଯଦି ମରୁଛେ, ତ କାଲିକା ଆମର ଘରର ଛୁଆ ମରବା ନାଇଁ ବୋଲି କାଇଁ ଗ୍ୟାରେଣ୍ଟି ଅଛି? ସେଥି ସେ ଜାଗାକେ ଆମର ଘରର ଛୁଆମାନେ ବି ଯାଉଛନ୍, ସେମାନଙ୍କୁ ବି ବମ୍ ଫାଟବେ ସେମାନେ। ତ ସେଥିର୍ଲାଗି ମୁଇଁ ଫରେଷ୍ଟ ଅଫିସର ମାନଙ୍କୁ, ଫରେଷ୍ଟ ଗାର୍ଡ ମାନଙ୍କୁ ମୁଇଁ ତାହାକୁ ମାନେ ରିକ୍ୱେଷ୍ଟ କରମି, ଆଉ ସମ୍ବଲପୁରର ଏସପି ସାର୍କୁ ମୁଇଁ ରିକ୍ୱେଷ୍ଟ କରମି କି ସେ ତାର ବେଶୀ ଭଲସେ ଯାଞ୍ଚ ହଉ। ଆଉ ଯଦି ବମ୍ ଆସି ପାରୁଛେ ସମ୍ବଲପୁରକେ ଆଉ ଗୋଟେ ଗାଈର ମୁହଁ ଉଡ଼ି ପାରୁଛେ, ତ ସମ୍ବଲପୁର ଟାଉନରେ ବି ସେନ୍ତା ଅବସ୍ଥା ହେଇପାରବା କାଲକେ ବୋଲି ଆଶଙ୍କା ଅଛେ। ତ ଆପଣ ଟିକେ ଯାଞ୍ଚ କରୁନ୍ ଏସପି ସାର୍କୁ, ସେତିକି ହିଁ ରିକ୍ୱେଷ୍ଟ ହେ। ଆମକୁ ତ ହେନ୍ତା ଅନୁମାନିକ ଅଛେ କି ସେଟା ବରହା ଶିକାର ଲାଗି ହିଁ ସେମାନେ ବମ୍ ସେନ ଲଗେଇଥିଲେ। କିନ୍ତୁ ସେ ଅଜ୍ଞାନୀ ମାନଙ୍କୁ ଜ୍ଞାନ ନାଇନ ଯେ ବରହା ତ ମରବା, ସେ ତ ପଶୁ ହେ, କିନ୍ତୁ ମନୁଷ ବି ମରବା ସେଥିରେ। ବନ୍ୟ ପ୍ରାଣୀ ହେଥିର୍ ଲାଗି ତ ଲୋପ ପାଉଛେ ସେ ତାକର ଇ ବୁଦ୍ଧି ଲାଗି। ଗାଈର ମୁହଁଟା ପୁରା ଉଡ଼ି ଯାଇଛେ ଆଜ୍ଞା, ସେ ତାର ବଞ୍ଚିବାର ଚାନ୍ସ ବହୁତ ନାଇଁ ନ। ସେଟା ଡକ୍ଟର ମାନେ ସମସ୍ତେ ଲାଗିଛନ୍, ସମ୍ବଲପୁର ଭେଟେନାରୀକେ ଧନ୍ୟବାଦ, ସେମାନେ ସମସ୍ତେ ଲାଗିଛନ୍ କି ସେ ତାର ଟ୍ରିଟମେଣ୍ଟ କରବାରେ, ସେ ତାକେ ବଞ୍ଚାବାରେ। ଆମେ ଆମର ଚେଷ୍ଟା ଲଗେଇଛୁଁ। ଆଉ ଖାଲି ପୋଲିସ ସହାୟତା ମିଲିଗଲା ବେଲେ ସେମାନଙ୍କୁ, ସେ ଅପରାଧୀମାନଙ୍କୁ ଧରା ବି ଜଲ୍ଦି ଯିବା ବୋଲି ମୁଇଁ ଆଶା ରଖୁଛି। ଆଚ୍ଛା, ଇଟା ଯେନ୍ ହେଲା ଆମର ବରହା ମରବା ଲାଗି ମାନେ ବମ୍ ପକେଇକିନା ଟ୍ରାଏ କରିଥିଲେ, ତାମାନେ ଆମର ଗାଈ ଗୋମାତା ଆଜି ମଲେ, ମାନେ କାଲି ଯଦି ଛୁଆଟେ ବି ଯଦି କେନ୍ ଛୁଆମାନେ ବି ଖେଲବାର୍କେ ଯାଉଛନ୍ କି ମାନେ ଅନ୍ୟ କିଛି ପଶୁ ପକ୍ଷୀ ଯାଉଛନ୍, ସେମାନଙ୍କର ଉପରେ ବି ଯଦି ହେଲା, ମାନେ କି ମନୁଷ୍ୟଟେ ଯଦି ହେଲା, ତାଙ୍କର କିଏ ଯଦି ବିକଲାଙ୍ଗ ହେଲା, ମାନେ କିଛି ଏଟା କିଏ ଦାୟୀ ହେବା ଏଟା? ମାନେ ଆଜି ଯେନ୍ ରହେଲା, ତାକୁ କୁହାଗଲା, ମାନେ ଥାନା ବାଲାକୁ ବି ଜଣାଗଲା କି ବମ୍ଟା ଆଉଛି କେନୁ। ମାନେ ବମ୍ ଯେନ୍ ଅଛେ, ବମ୍ ତ ଏଇଟା ମାନେ ସେମାନେ ବି ଚେକ୍ କରା ପଡ଼ବା କି ଫରେଷ୍ଟର ବାଲେ ବି ଦେଖବାରେ ପଡ଼ବା ସେ ଜାଗାରେ। ବରହା ମାରବା ଲାଗି ମାନେ ଅନ୍ୟ କିଛି ପଶୁ ପକ୍ଷୀ କିଏ କେତେବେଲେ ଯାଉଛନ୍, ସବୁ ଚେକ୍ କରାଯାଉ ସେଇଟା।